Hello everyone, welcome back to my new vlog. ତ ସ୍ୱାଗତ କରସେଁ ମୋର୍ ଫାର୍ଷ୍ଟ ଭ୍ଲଗ୍‌ରେ। ତ ଆଜି ଆମେ ଯିମୁ କଲେଜ, ସେଟା ବି ଲକ୍ଷ୍ମୀ ବସ୍ ନେ। ତ କେତେ ଭିଡ଼ ହେସି, କେଣା ହେସି, ମୁଇଁ ତମକେ ଦେଖାମି। ମୁଇଁ ନି ଲମ୍ବା ତାଲି ସାର୍ଟ ପ୍ୟାଣ୍ଟ ପିନ୍ଧି ପୁନ୍ଧା କରି ମୁଇଁ ତମକେ ଦେଖଉଛେଁ। ଫାଇନାଲି ମୁଇଁ ପହଞ୍ଚି ଯାଇଛେଁ ବସ୍ ଷ୍ଟାଣ୍ଡକେ। ଆର୍ ବସ୍ ବି ଆମର୍ ପଲେଇ ଆଇଲାନା, ଏଠି ଦେଖୁଥିବ। ତ ବସ୍ ନେ ବସୁଁ ଆରୁ ତମକେ ଭିଡ଼ିଓ ଦେଖଉଛେଁ। ଫାଇନାଲି ମୁଇଁ ବସି ଯାଇଛେଁ ବସ୍ ଥି। ଆର୍ କେତେ ଭିଡ଼ ଯେ ତମକେ ଦେଖିଥିବ। ଖୁବ୍ ଭିଡ଼ ହୋ, ଲକ୍ଷ୍ମୀ ବସ୍, ସବୁ ଲୋକ୍ ଯାଏସନ୍ ନା କିନି। ତ ଜୁଡ଼ି ରହନ୍ ଭ୍ଲଗ୍‌ରେ, ଆଉ କେନ୍ତା ହଉଛେ ଯେ ମୁଇଁ ତମକେ। ଏବେ ଆମ ମାମୁଁ ରିଲ୍ସ ଦେଖୁଛେ। ମାମୁଁ, ତୋର ଫେସ୍ ଟିକେ ଦେଖେଇ ଦେ ବୁଆ। ଏତ୍କି ଭିଡ଼କେ ଦେଖି କରି ବି ଆର୍ ଦେଖ, ଏତ୍କି ବୋଲବେ, ଦେଖବ, ତୁମେ ଦେଖୁଛ ଖାଲି। ଏଇଟା ଆମର ମିତ୍ର, ମୋର୍ ଭ୍ଲଗ୍ ନେ ସବୁଦିନ ହେବେ ନାଇଁ ମାନେ ବି। ଏଇଟା ମୋର୍ ମାମୁଁ, ହେଇ ନି ଦେଖେ କେହେଲେ, କପିରାଇଟ୍ ହଉଛେ। ବସ୍ ଅନେକ ଦୂର ଆସଲା ନା କିନି ଆସବାର, ଆର୍ କେତେ ଭିଡ଼ ଅଛେ ମୁଇଁ ତମକେ ଦେଖଉଛେଁ, ଚାଲ। ଦେଖିପାରୁଥିବ, ସେ କୋନ୍ ତକ୍ ପୁରା ଲାଗିଛି ନା ଏଇଟା ବି। ଆଗ ସାଇଡ୍। ଯେତେ ଭିଡ଼ ଅଛେ ଯେ, ଯେତେ କହିବି ଏତ୍କି କମ୍ ହେ। ଏତ୍କି ଭିଡ଼ ଭିତରେ ଏଇଟା ମୁଇଁ ଠିଆ ଉଠି କରି ବସିଛି। ମାମୁଁ ଏକେ ଏନ୍ଜୟ କରୁଛେ। ଆଜ୍ଞା, ଅଟକି ଥାନ୍ ଟିକେ। ଫାଇନାଲି ଆମେ ପହଞ୍ଚି ଗଲୁ ନା କଲେଜ। ଉପରକେ ଚଢୁଛୁ। ଏଦେ ଆମର କଲେଜ। ଆରେ ଦେଖି ପାରୁଥିବ କଲେଜକେ ଆମର, ସବୁ ମାନ ଦେଖି ଦେସନ୍। ଏଦେ ଆମର ଫିଲ୍ଡ। ଆର୍ ଏଦେ ଆମର ସାଙ୍ଗ, ତାକର୍ ନାଁ ନି ଜାନେ। ଆର୍ ଏଦେ ଆମର ମିତର୍। ଚଲୋ। କ୍ଲାସ୍ ସରଲା କରି ଦେଖ, ମୁଇଁ ଆସିଯାଇଛେଁ ବସ୍‌କେ। ଆର୍ ବସ୍ ଦେଖ, ପୁରାପୁରି ସବୁଆଡ଼େ ଖାଲି ଅଛେ। ପୁରାପୁରି ଖାଲି ଅଛେ ଇଛନ୍। ଇଛନ୍ କିଛି ନି ହେ, ତାଲି ପଛେ ଯେନ୍ ଲୋକମାନେ ଭିଡ଼ ହେବେ ଯେ। ଆର୍ ସିଟ୍ ଗୁଟେ ଆବରି ଦେଇଥିମୁ ଆମେ। ଆଲା ବେଲେ ଯେତେକ୍ ଭିଡ଼ ଥିଲା ଯେ ଭାଇ, କ୍ୟା ହେଲେ ବଲସି ମୁଇଁ। ଇଛନ୍ ଭିଡ଼ ନି ନା, ହେ ବସି ବୁସା ସାରଲେ, ଯିବା ଟାଇମ୍ ହେଇ ସାରଲେ, କେତେ ଭିଡ଼ ହେବା ଯେ ମୁଇଁ ତମକେ ଦେଖାବି, ଚଲ। ଫାଇନାଲି ଇଛନ୍ ଆମର୍ ବସ୍ ଚାଲଲା ନା, ଇଛନ୍ ଆମେ ଘର୍ ଯିମୁ। ଇଛନ୍ ଘର୍ ଯିମୁ, ଆରୁ ଏଇ ଦେଖ ଆମେ ତ ହାଲତ ବିଗଡ଼ି ଗଲା ନା। ବସ୍ ବି ଇଛନ୍ ଚାଲୁଛେ ନା, ଘର୍ ଯିମୁ ନା ଇଛନ୍ ଆମେ।